Hello friends, hi, good morning, ଜୟ ମା ସମଲେଇ। ଆପଣମାନେ ସଭେ କେନ୍ତା ଅଛନ୍? ମୁଇଁ ଭଲସେ ଅଛେଁ। ଆଶା କରୁଛେଁ ଆପଣମାନେ ବି ଭଲସେ ଥିବେ। ଆଉ ଇଟା ହଉଛେ ଆଜିରକା ଭିଡ଼ିଓ। ଆଉ ଇ ଭିଡ଼ିଓଟା ହଉଛେ ଆଜକା ମୁଇଁ କାଁ କାଣା କରୁଛେଁ, ମୁଇଁ ଆପଣମାନଙ୍କୁ ଟିକେ ସେୟାର କରିଦେସି ବୋଲି ଭାବଲି। ଆଉ ଇଟା ଦେଖୁନ୍, ଇଟା ମୁଇଁ ଗାଧି କରି ଆସିଥିଲି ନ, ଗାଧି କରି ଆସିକରି ଚାହା ପାଏନ୍ ସବୁ ପିଇ ପୁଆ ସାରିଥିଲି ନ। ଆଉ ଇଟା ପହଲା ଇଟା ମୁଇଁ କପଡ଼ା ଲତା ଶୁଖେଇ ଦଉଛେଁ। ଆଉ ଆଜକା ଆମର୍ ଇନୁ ମେଘ ଧରିଛେ, ମେଘ ଧରିଛେ ବୋଇଲେ ଟିକେ ବାଦଲ କରିଛେ, ଅନ୍ଧାର ବେର୍ କରିଛେ। ଆପଣମାନେ ଭିଡ଼ିଓରେ ଦେଖିପାରୁଥିବେ, ଇଟା ସକାଲର ଟାଇମ୍ ହେଇଥିଲା, 7:30 ବାଜିଯାଇଥିଲା ନ, ପୁରା କେତେନି ଲେଟ୍ ହେଇଯାଇଥିଲା ନ। ଆଉ ଆଜକା ଟିକେ ମୁଇଁ ଜଲ୍ଦି ନା ଉଠିନ, ଟିକେ ଲେଟ୍ ହେଇଗଲା ଉଠବାର୍ ବେଲେ, ଗାଧବାର୍ ବି ଟିକେ ଲେଟ୍ ହେଇଗଲା। ଆଉ ଦେଖୁନ୍, ଇଟା ମୁଇଁ କପଡ଼ା ଲତା ଶୁଖେଇ ଦଉଛେଁ ପହଲା। ତାପରେ ଇଟା କପଡ଼ା ଲତା ଶୁଖେଇ ସାଇଲି କି, ଆସୁନ୍ ସାର୍, ଗାଧି କରି ଆସୁନ୍ ସାର୍, ମୁଇଁ ଅଣ୍ଡାନ୍କେ ବସେଇ ଦେସି, ଅଣ୍ଡାନ୍କେ ବୋଇଲେ ଭାତ୍ ପାଏନ୍କେ ବସେଇ ଦେସି, ଫୁଟୁଥିବା ପାଏନ୍ ବୋଲିକରି, ଯେତେବେଲେ ହେଲେ ଚଉଲ୍ ଲଗାମି ନ ବୋଲିକରି। ତାପରେ କପଡ଼ା ଲତା ଶୁଖେଇ ସାଇଲି, ଆଉ ଆମର୍ ଆଜ୍ଞା ଚାହା ପାଏନ୍ ସବୁ ଦେଇ ଦୁଆ ସାଇଲି, ସବୁ କାମ୍ କବାର୍ କରି ସାଇଲି କି ପାଏନ୍ ଫୁଟି ଯାଇଥିଲା ନ ବୋଇଲେ ଇଟା ଚାଉଲ୍ ଲଗେଇ ଦେଇଛେଁ। ବାକି ସେଥିରର୍ ଭିଡ଼ିଓ ମୁଇଁ ନାଇଁ ଦେଇ ଆପଣମାନଙ୍କୁ। ବେଲେ ଇଟା ତାପରେ ଚାଉଲ୍ ଲଗଉଛେଁ ଦେଖୁନ୍। ଆଉ ଇଟା ମୁଇଁ କେତେ ଜଣ ଖାଇବେ ବୋଲି ଇଟା ପଚରି ଗଲି, ବେଲେ କେତେ ଜଣ ଖାଇବେ ବେଲେ, ଦୁଇ ଜଣ ଏନା ଖାଇବେ, ଦୁଇ ଜଣ ଭୁତେର୍ ଲାଗିଛନ୍, କାମ୍ କରୁଛନ୍ ଯେ, ବେଲେ ସେମାନଙ୍କର୍ ଲାଗି ଫେର୍ ଇଟା ଚାଉଲ୍ ଯୁଡ଼େ ଲଗେଇ ଦଉଛେଁ, ଆଉ ଇଟା ପାଛ୍ରି ଦଉଛେଁ ଦେଖୁନ୍। ଆଉ ଚାଉଲ୍ରେ ତ ହେନ୍ତେ ବି କୁଣା କୁଣି ଏସେ କଲା ଚାଉଲ୍ କାଁ କାଣା କୁଟି କୁଟା ଥିସି, ବେଲେ ମୁଇଁ ଇଟା ପାଛ୍ରି ଦଉଛେଁ। ଆଉ କୁଣା କୁଣି ସବୁ ପଲେଇ ଯିବା ବୋଲିକରି, ଆଉ କାଁ କାଣା ଥିଲା କୁଟି କୁଟା ବେଲେ ଇଟା ବେଟି ଦଉଛେଁ। ଆଉ ଆଗୁ ଆମେ ଚାଉଲ୍ ନାଇଁ ପାଛୁରୁଥେଇ, ଇ ଚାଉଲ୍ଟା ଇଟା ଟିକେ ଟିକେ କୁଣା ପଲେଇ ଆସିଛେ ପିସାଲା ବେଲେ। ଆଗୁ ନି ଥେଇ, ଆଗର୍ ଚାଉଲ୍ ତୁନ୍ ବିଲକୁଲ୍ ବି କୁଣା ନାଇଁ ଥେଇ, ବେଲେ ନାଇଁ ପାଛୁରୁଥେଇ। ଖାଲି ଟିକେ ବେର୍ ଖାଲି ଦେଖିଦଉ କାଁ କାଣା କୁଟି କୁଟା କାଁ କାଣା ଥିବା ବୋଲିକରି। ଆଉ ଇ ଚାଉଲ୍ରେ କୁଣା ପଲେଇ ଆସିଛେ ବେଲେ ଇଟା ପାଛ୍ରିବାର୍କେ ପଡ଼୍ସି, ବେଲେ ଇଟା ପାଛ୍ରି ଦଉଛେଁ। ଆଉ ମୁଇଁ ଦୁଇ ଜଣଙ୍କର୍ ଲାଗି ଫେର୍ ଭାତ୍ ରାନ୍ଧିଛେଁ, ଆଉ ଏତ୍କା ଭାତ୍ ରାନ୍ଧିଛେଁ। ଏତେ ଭାତ୍ ନି ରାନ୍ଧୁ, ଏଭେ ନି ରାନ୍ଧବାର୍ ନ ଜହ ଭାତ୍, ନାହେଲେ ଆଗୁ ପୁରା କେତନି ଭାତ୍ ତ ରାନ୍ଧୁଥିଲି, ଚୁହ୍ଲି ରାନ୍ଧେ ସେଟା ଫେର୍। ଆଉ ଡେଲି ଭୁତେର୍ ଲାଗନ୍, ଡେଲି ଭୁତେର୍ ଲାଗନ୍, କାମ୍ କବାର୍ କରନ୍ ଯେ, ଇଟା ନି ଲାଗ୍ବାର୍ ନ ବେଲେ ଆମେ ଖାଲି ଘରେ ଘରେ, ଘରର୍ ଲାଗି ଖାଲି ରାନ୍ଧସୁଁ। ତାପରେ ଇଟା ଦେଖୁନ୍, ଚାଉଲ୍କେ ଦୁହି ଦେଲି, ଆଉ ଭିଡ଼ିଓକେ ଇଟା ମୁଇଁ କାଟି ଦେଇଛେଁ। ତିନ୍ ଚାର୍ ବୋଲ୍ ମୁଇଁ ଚଉଲ୍ ଦୁହିସି, ବାକି ଇଥୁନ୍ ଭିଡ଼ିଓରେ ଆସିଛେ ଦୁଇ ବୋଲ୍, ଦୁଇ ତିନ୍ ବୋଲ୍ ଆସିଛେ ଭିଡ଼ିଓରେ। ଦେଖୁନ୍, ଇଟା ହାତେ ମୁଇଁ ଦୁହି ଦଉଛେଁ, ଆଉ ଗୁଟେ ହାତେ ବି ଏନ୍ତା ରେସି, ଦୁହି ହାତେ ବି ରେସି, ବେଲେ ରେତି ରେତି ଦୁହିସି, ଯେନ୍ ଦିନ ଯେନ୍ତା କରିପାରିଲି। ଦେଖୁନ୍, ତାପରେ ଆଉ ଇଥୁନ୍ ନରେ ଟିକେ କମ୍ ପାଏନ୍ ଆସୁଛେ ଇ ପାଇପ୍ରେ, ବେଲେ ଫେର୍ ମୁଇଁ ଛିନ୍ଲା ପାଏନ୍କେ ଇଟା ଖୁରିଥୁନ୍ ବୁଡ଼େଇ ଆନ୍ଲି, ଆଉ ଭଲ୍ସେ ଦୁହିନା ହେବାର୍, ଭଲ୍ସେ ପାଏନ୍ ନି ଆସ୍ବାର୍ ବି ଲାଗ୍ଲା ମତେ। ଆଉ ଇଟା ଖୁରିଥୁନ୍ ପାଏନ୍ ଫେର୍ ଆନିକରି ଇଥୁନ୍ ଦେଇକରି ଫେର୍ ଇଟା ଦୁହି ଦଉଛେଁ ଭଲ୍ କରି। ଆଉ ଚାଉଲ୍କେ ଯଦି ଭଲ୍ସେ ନାଇଁ ଦୁହିଲ ବେଲେ ମଇଲା ପାଏନ୍ ବାହାରୁଥିସି ନ, ମଇଲା ପାଏନ୍ ବାହାରୁଥିସି ନ। ଆଉ ମୁଇଁ ତିନ୍ ଚାର୍ ବୋଲ୍ ଚାଉଲ୍ ନାଇଁ ଦୁହିଲା ମତେ ନି ଲାଗେ। ତାପରେ ଇଟା ଦେଖୁନ୍, ଚାଉଲ୍ ଦୁହି ସାଇଲି କି ଇଟା ଚାଉଲ୍କେ ଲଗେଇଦେମି, ପାଏନ୍ ଫୁଟି ଯାଇଥିଲା ନ। ଆଉ ଗଇଁଚ ଟିକେ ଛୋଟ୍ ହେଇଗଲା, ଚାଉଲ୍ ଗୁର୍ଦୁ ହେଇଗଲା ବେଲେ ଭାତ୍ ପୁରା ଗୁର୍ଦୁ ହେଇଯାଇଛେ। ଗୁର୍ଦୁ ହେଇଯାଇଛେ ବେଲେ ଭାତ୍ ଟିକେ ନି ହେଇପାରଲା ବେଲେ ଅଧା ଭାତ୍କେ ଉଲ୍ଚି ଦେଲି, ଆଉ ଅଧା ଭାତ୍କେ ଛାନି ସାଇଲା ପରେ, ଭାତ୍ ହେଇ ସାଇଲା ପରେ ସେ ଯେନ୍ ଉଲ୍ଚିଥିଲି ଭାତ୍କେ ଫେର୍ ପଛେ ଏନ୍ତା ଫୁଟେଇ ଦେସି। ତାପରେ ଇଟା ଦେଖୁନ୍, ଚାଉଲ୍ ଲଗେଇ ସାଇଲି କି ମୁଇଁ ଇଟା ଆଉ ଗୁଟେ ଇଣ୍ଡକ୍ସନ୍ ଥୁନ୍, ଯୁଡ଼େ ଇଣ୍ଡକ୍ସନ୍ ଆମେ ରଖିଛୁଁ, ବେଲେ ଇଟା ମୁଇଁ ହଲ୍ଦି ପାଏନ୍ ବସେଇ ଦଉଛେଁ ଦେଲ୍ ରାନ୍ଧବାର୍କେ, ବେଲେ ଇଟା ଇଆଡ଼େ ବସେଇ ଦେସି ଫୁଟୁଥିବା ବଏଲି। ଆଉ ଇଟା ପାଏନ୍ ବସେଇଦେଲି ସକମା ଥୁନ୍, ଆଉ ଇଟା ହଲ୍ଦି ଲଗେଇଦେଲି, ଆଉ ଇଟା ଟିକେ ଡାବି ଦେମି ଜଲ୍ଦି ଗଲା ଫୁଟବା ବୋଲିକରି। ଦେଖୁନ୍, ଇଟା ଡାବି ଦେଲି। ତାପରେ ଇଟା ପାଏନ୍ ଫୁଟଲା କି, ଦେଲ୍ ପାଏନ୍ ଫୁଟଲା କି, ଇଟା ଦେଲ୍ ଲଗେଇଦେମି ଇହାଦେ। ଆଉ ଦୁଇ ପ୍ରକାର ଦେଲ୍ ମିଶେଇ କରି ରାନ୍ଧସି ବୋଲି ମୁଇଁ ଆପଣମାନଙ୍କୁ ତ ଗଲା ଭିଡ଼ିଓରେ କହିଛେଁ। ଦେଖୁନ୍ ଇଟା, ଆଉ ମୁଗ୍ ଦାଏଲ୍ ଘରର୍ଟା ଆଉ ଘିନୁଆ ଦାଏଲ୍ ଦୁଇଟା ମିଶେଇ କରି ଇଟା ରାନ୍ଧସି ମୁଇଁ, ଯେ ତାର୍ ଟେଷ୍ଟ ଟିକେ ଭଲ୍ ଆଏସି। ଆଉ ଗୁଟେ ଖାଲି ମୁଗ୍ ଦାଏଲ୍କେ ଅଗବାର୍କେ ଖାଲି ଘିନୁଆ ଦାଏଲ୍କେ ଖାଲି ରାନ୍ଧ୍ଲ ବେଲେ ୱାନ୍ ଲାଗେ, ବେଲେ ଦୁଇଟା ଯଦି ମିଶେଇ କରି ରାନ୍ଧିଛ ବେଲେ ଭଲ୍ ଲାଗ୍ସି। ଆଉ ଦାଏଲ୍କେ ମୁଇଁ ସବୁଦିନ ଏନ୍ତା ଦୁହି କରି ରାନ୍ଧସି। ଅଧା ଲୋକ୍ ନାଇଁ ଦୁହନ୍, ମୁଇଁ ଦେଖିଛେଁ ଆମର୍ ଗାଁ ଗହଲିନ କି ଦାଏଲ୍କେ ନାଇଁ ଦୁହନ୍, ଏକେ ସାର୍ ଲଗେଇ ଦେସନ୍ ନ। ବାକି ମୁଇଁ ନାଇଁ ଦୁହିଲେ ମତେ ଭଲ୍ ନାଇଁ ଲାଗେ। କାଏଁ ହେଲେ ବେଲେ ସେଥିର୍ ମଇଲା ମୁଲି ଗୁଣ୍ଡ ଗୁଣା କେତେ ଲାଗିଥିବା, ବେଲେ ଟିକେ ଦୁହି ଦେଲେ ଭଲ୍ ହେସି, ସଫା ହେଇଯାଏସି। ଆଉ ଫେର୍ ଇଟା କମ୍ ହେଲା ଦାଏଲ୍ ବାଗିର୍ ଲାଗ୍ଲା, ବେଲେ ଫେର୍ ଇଟା ଯୁଡ଼େ ବାହାର୍ କରାଲି, କମ୍ ଦାଏଲ୍ ହେଲା ବାଗିର୍ ଲାଗ୍ଲା, ବେଲେ ଫେର୍ ଯୁଡ଼େ ଇଟା ବାହାର୍ କରିଦେଲି, ଆଉ ଇଟା ଫେର୍ ଟିକେ ଦୁହି ଦଉଛେଁ। ଆଉ ଯେନ୍ତା କଲେ ବି ନା ଆମେ ଘରେ ଘରେ ଥିଲେ ଯେତେ ତୁନ୍ ହେଲେ ବି ଟିକେ ଟିକେ ବି ଖେଇଦେଲେ ବି ଚଲସି। ଆଉ ଫେର୍ ଯଦି ଅତକା ଜଣ ଯଦି ଖାଇଲେ ଭୁତେର୍ ଭୁତରା ଏସେ ଅଲଗା ଲୋକ୍ ଯଦି ଖାଇଲେ ବେଲେ ଟିକେ ବେଶୀ ତୁନ୍ ତୁନା ଟିକେ ନି ହେଲେ ନି ହୁଏ। ତାପରେ ଇଟା ତେଲ୍ ଲଗେଇ ସାରିକି ଇଟା ନୁନ୍ ଲଗେଇ ଦଉଛେଁ। ଆଉ ମୁଇଁ ସବୁଦିନେ ତେଲ୍ ଲଗେଇ ସାରିଲେ କି ନୁନ୍ ଲଗେଇ ଦେସି କି ଜଲ୍ଦି ଗଲା ସିଝିଯିବା ବୋଲିକରି। ଓ ଆପଣମାନେ କେନ୍ତା କରସନ୍ ଯେ ମତେ କମେଣ୍ଟରେ ବତାବେ। ତାପରେ ଇଟା ମାଖନ୍ ଥିଲା ମୋ ପାଖେ, ବେଲେ ଇଟା ମାଖନ୍ ଟିକେ ଲଗେଇ ଦେସି ବୋଇଲି ଦାଲି, ବେଲେ ମାଖନ୍ ଦେଲେ ଦାଏଲ୍ର ଟେଷ୍ଟ ବଢ଼ିଆ ହେସି। ମାଖନ୍, ବେଗନ୍ ଦେଲେ, ବାକି ମୁଇଁ ବେଗନ୍ ନାଇଁ ଦେଇ, ଖାଲି ମାଖନ୍ ଦେଇଛେଁ। ମାଖନ୍କେ ଇଟା ଛାଞ୍ଚି ଦଉଛେଁ ପହେଲା। ଆଉ ଛାଞ୍ଚି କରି ଲଗାଲେ ତ ଭଲ୍ ହେସି। ଆଉ ମୋର୍ ପାଖେ ମାଖନ୍ ଥିଲେ ଲଗାସି, ନି ଥିଲେ ନାଇଁ ଲଗେଁ, ପାତଲ୍ ଘଣ୍ଟା ଲଗେଇ ଦେସି ବି। ଆଉ ଦେଖୁନ୍, ଇଟା ଛାଞ୍ଚି ଦଉଛେଁ। ଆଉ ଇଟା ରନ୍ଧା କ୍ୱାର୍ଟରନୁ ଥିଲା ଇ ମାଖନ୍, ବେଲେ ଇନୁ କାଟି ଦେସି, କେତେ ବାହାରକେ ଯିମି ବୋଲି ଭାବଲି, ଆଉ ଇନୁ ଇଟା କାଟି ଦଉଛେଁ। ଆଉ ଦିନେ ଦିନେ ଇନୁ ବି ଏନ୍ତା ତୁନ୍ ଶାଗ୍ ଥିଲେ ଇନୁ କାଟି ଦେସି ରନ୍ଧା କ୍ୱାର୍ଟରନୁ, ଆଉ ସବୁ ବନ୍ଧେଇ ବୁନ୍ଧା ଦେସି, ଯେତ୍କି ବି ମଇଲା ମୁଲି ପଡ଼ିଥିସି। ବାକି ଆମେ ଟିକେ ଇନୁ ଜହ ତୁନ୍ ଶାଗ୍ ନାଇଁ କାଟୁଁ, ଇନୁ ଇ ଜାଗା ଟିକେ ମଇଲା ନାଇଁ କରୁ, ମତେ ଭଲ୍ ନାଇଁ ଲାଗେ ଇ ଜାଗା ମଇଲା କଲେ। ବାକି ଦିନେ ଦିନେ ମୁଇଁ କାଟି ଦେସି ଇନୁ ରନ୍ଧା କ୍ୱାର୍ଟରନୁ। ଆଉ ଇଟା ମାଖନ୍ ଛୋଟ୍ ଛୋଟ୍ ଖଣ୍ଡ ପଡ଼ି ଯାଉଥିଲା ବେଲେ ଇଟା ବେଟି ଦେଲି। ଆଉ ଛୋଟ୍ ଛୋଟ୍ ଖଣ୍ଡ କରି କାଟିଦେଲି। ଆଉ ଇଟା ଲଗେଇଦେମି ଦାଲି ଯେ, ମାଖନ୍ ଲଗାଲେ ଟେଷ୍ଟ ପୁରା ବଢ଼ିଆ ଆଏସି ଦାଏଲ୍। ଆପଣମାନେ ଯଦି ନି ଲଗାନ୍ ବେଲେ ଲଗେଇ ଦେଖିବେ ମାଖନ୍ ଟିକେ, ଆଉ କେନ୍ତା ଲାଗ୍ସି ମତେ କହେବେ। ତାପରେ ଇଟା ମାଖନ୍କେ ଦୁହି ଦଉଛେଁ ଛୋଟେ ବାଲ୍ଟିନେ। ଆଉ ଇଟା ବିଲେଇ ଦେଖୁନ୍, ଆମର୍ ଘରେ ବିଲେଇ ସବୁବେଲେ ପୁରା ଅଛନ୍ ନ, ଦୁଇପଟ ବିଲେଇ ସବୁବେଲେ ଅଛନ୍ ନ, ଆଉ ପୁରା ସେ ପୁଛଲା ବାଗି ରହିଯାଉଛନ୍, ଯେତ୍କି ଖେଦଲେ ବି ନାଇଁ ଯାନ୍। ଆଉ ଭାତ୍ ଖାଇବା ବେଲେ ସବୁଦିନ୍ ଆଏବେ ସେ ବିଲେଇ ମାନେ, ଆଉ ସବୁବେଲେ କିନ୍ଦ୍ରୁଛନ୍ ଘରେ, ଆଉ ବିଲକୁଲ୍ ନାଇଁ ଯାନ୍, ଯେତେ ପିଟିଲେ ବି ନାଇଁ ଯାନ୍। ତାପରେ ଇଟା ମାଖନ୍କେ ଲଗେଇଦେଲି ଆଉ ଇଟା ଢାପିଦେଲି। ତାପରେ ମୁଇଁ ଖଟ୍ ଖୁଟା ଦସେଇ ଆଇଲି, ବାକି ଖଟ୍ ଖୁଟା ଦସାବାର୍ ମୁଇଁ ଭିଡ଼ିଓ ନାଇଁ ଦେଖି। ସବୁ ଏନ୍ତା ସାଇତି ସୁତା ଦେଲି, ଘର୍ ଦୁଆର୍ ବହ୍ନେ ବୁହ୍ନା ଦେଲି। ସେଦିନ ତ ଦେଇଛେଁ ବୋଇଲି, ଆଉ ଖଟ୍ ଦସାବାର୍ ଭିଡ଼ିଓ ନାଇଁ ଦିଏନ ବୋଇଲି। ଆଉ ଇଟା ବାସି ଖାଇବାର୍ ଲାଗି ଇଟା ହେଣ୍ଡୁଆ ବୁତରଉଛେଁ। ଆଉ ମୁଇଁ ହେଣ୍ଡୁଆକେ ବୁତରେଇ କରି ରାନ୍ଧସି, ଏନ୍ତା ସୁଖାଟା ମୁଇଁ ନାଇଁ ଏନେ ରାନ୍ଧି, ବୁତରେଇ ଦେସି ପହେଲା ପେନ୍ ଥୁନ୍। ଆଉ ବୁତରେଇ ଦେବ ବେଲେ କେଁ ହେଲି ବେଲେ ସେ ବେଲ୍ ମେଟ୍ ଯାହା ଥିସି ସବୁ ତଲେ ପଡ଼ିଯାଏସି ପେନ୍ ଥୁନ୍, ଆଉ ହେଣ୍ଡୁଆ ହେଣ୍ଡୁଆ ଯେତେ ଉପଲି ଆଏସି। ବେଲେ ମୁଇଁ ବୁତରେଇ କରି ରାନ୍ଧସି। ତାପରେ ଇଟା ଭାତ୍ ହେଇଥିଲା ନ ଦେଖୁନ୍, ଅଧା ଭାତ୍ ଉଲଚି ଦେଇଛେଁ, ଆଉ ଇଟା ଅଧା ଇଟା ଥିଲା ବେଲେ ଇଟା ହେଲାନ, ବେଲେ ମୁଇଁ ଇଟା ଦେଖଲି। ଆଉ ଇଟା ଭାତ୍କେ ମୁଇଁ ତାପରେ ଛାନିଦେମି ବଢ଼େ ଚଟୁଥୁନ୍। ବଡ଼ ଚଟୁରେ ଛାନିଦେଲେ ଘାକେ ହେଇଯାଏସି, ଆଉ ଛୋଟ୍ ଚଟୁଥୁନ୍ କେତେ ଖେଲୁଥିବ ମୁଇଁ ବଲସି, ଆଉ ବଡ଼ ଚଟୁରେ ଘାକେ ଛାନିଦେସି। ଦେଖୁନ୍, ଇଟା ବଢ଼େ ଚଟୁ ଏ। ଆଉ ଇଟା ଉତରେଇ ଦେମି ଭାତ୍କେ। ଦେଖୁନ୍, ଆଉ ଆଗ ମୁଇଁ ଏନ୍ତା ବିହା ହେବାର୍ ପହେଲା ପହେଲା ମୁଇଁ ଭାତ୍ ତୁନ୍ ରାନ୍ଧି ନାଇଁ ଜାନୁଥାଇ, ଇହାଦେ ରାନ୍ଧି ଜାନୁଛେଁ। କେଁ ହେଲି ବେଲେ ମୁଇଁ ମୋର୍ ମା ଘରନୁ ନି ରାନ୍ଧେ ଭାତ୍ ତୁନ୍। ମୁଇଁ +2 ପଢ଼ୁଥିଲି, ହଁ, ମୋର୍ +2 ପଢ଼ା ସର୍ଲା ଆଉ ମତେ ମ୍ୟାରେଜ୍ କରିଦେଲେ। ଆଉ ଆମର୍ କାଷ୍ଟରେ ଟିକେ ଜଲ୍ଦି ମ୍ୟାରେଜ୍ କରସନ୍, ଜଲ୍ଦି ଛୋଟ୍ ବେଲୁ। ବେଲେ ମ୍ୟାରେଜ୍ କରିଦେଲେ ବେଲେ ମୁଇଁ ନାଇଁ ଜାନୁଥାଇ କିଛି ଭାତ୍ ତୁନ୍ ରାନ୍ଧି। ଭାତ୍ ତ ରାନ୍ଧି ଜାନେ, ହେନ୍ତି ବି ଭାତ୍ ତ ସଭେ ରାନ୍ଧି ଜାନସନ୍, ତୁନ୍ ମାନେ ରାନ୍ଧି ଜାନେ। ଏଭେ ଜାନ୍ଲିନ, ସବୁ ଜାନ୍ଲିନ, ଏଭେ ସବୁ କରି ଜାନ୍ଲିନ। ତାପରେ ଇଟା ମୋର୍ ଶାଶ୍ ଘରେ କାଣା ଗୁଟେ ଇଟା ଧୁଇ ଆସିଥିଲେ। ଦେଖୁନ୍, ତାପରେ ଇଟା ମୁଇଁ ଭାତ୍କେ ଛାନି ଦଉଛେଁ। ଆଉ ଏନ୍ତା କଢ଼େଇ ବାଇଟା ଗୁଟେ ଅଛେ ଆମର୍ ପାଖେ, ବେଲେ ସେଥୁନ୍ ଖାଲି ଭାତ୍ ରାନ୍ଧସୁଁ, ଭାତ୍ ଛାନ୍ସୁଁ। ତାପରେ ଇଟା ଭାତ୍ ଛାନି ସାରିକି ଫେର୍ ଇଟା ଗଞ୍ଜକେ ବସେଇଦେଲି, ଆଉ ଇଟା ଥିର୍ ଫୁଟ୍ଲା କି ଯେନ୍ ଭାତ୍କେ ମୁଇଁ ଉଲ୍ଚି ଆନିଥିଲି, ଜହ ହେଇଯାଇଥିଲା, ଯେନ୍ଟା କି ଗଇଁରେ ଉପଲି ଯାଇଥିଲା, ସେ ଭାତ୍କେ ଉଲ୍ଚି ଆନିଥିଲି ଖୁରିଥୁନ୍, ବେଲେ ସେଟାକେ ଲଗେଇ ଦଉଛେଁ, ସେଟା ଫେର୍ ଟିକେ ଫୁଟେଇ ଦେମି, ଯେନ୍ଟା କି ଟାଣ୍ ଟାଣ୍ ହେଇଥିଲା ବେଲେ ଭଲ୍ସେ ହେଇଯିବା ଭାତ୍ ବୋଲିକରି। ତାପରେ ଇଟା ଲଗେଇଦେଲି, ଆଉ ଗୁଟେ ଡାବି ଦେମି, ହେଇଯିବା ଘାକେ ବୋଲିକରି। ଆଉ ଆମେ ଇଣ୍ଡକ୍ସନ୍ରେ ଟିକେ ଏଭେ ଜହ ରାନ୍ଧୁଛୁଁ, ଯୁଡ଼େ ଇଣ୍ଡକ୍ସନ୍ ଅଛେ ବେଲେ କେତେ ଫେର୍ ଗ୍ୟାସ୍ ସାର୍ମୁ ବୋଲିକରି, ଆଉ ଗ୍ୟାସ୍ରେ ବି ରାନ୍ଧିଦେସୁଁ। କେଁ ହେଲେ ଗ୍ୟାସ୍ରେ ଜହ ନି ରାନ୍ଧୁ ବେଲେ ନି, ଗ୍ୟାସ୍ ଯଦି ସରିଯିବା ବେଲେ ଗ୍ୟାସ୍ ଭରାବାର୍କେ କେତେ ଲୋକ୍ ମନ୍ ଧରବ, କିହେ ନି ଜାନ୍ ଗ୍ୟାସ୍ ଭରବାର୍କେ। ତାପରେ ଇଟା ଦେଖୁନ୍, ଇଟା ମୁଇଁ ହେଣ୍ଡୁଆକେ ଇଟା ଚାହାଛନା ଥୁନ୍ ଏନ୍ତା ଢଲେଇ ଢଲେଇ କରି ଏନ୍ତା ରୁକି ଦଉଛେଁ। ଦେଖୁନ୍, ମୁଇଁ ଏନ୍ତା କରି ରାନ୍ଧସି ହେଣ୍ଡୁଆକେ, ନାଇଁ ହେଲେ ନି ଜାନେ, ମୁଇଁ ସବୁ ବେଲ୍ ପଲେଇ ଆସି। ଆଉ ମୁଇଁ ଯେନ୍ ବୁତରେଇ ଦେଇଥିଲି ଆଗରୁ ହେଣ୍ଡୁଆ ସବୁ ତଲି ବସିଗଲା, ଦେଲ୍ ପୁରା ତଲେ ରହିଗଲା, ଆଉ ହେଣ୍ଡୁଆ ସବୁ ଉପଲି ଆସ୍ଲା। ଦେଖୁନ୍ ଏଟା, ଆଉ ଇଟା ମୁଇଁ କଢ଼େଇକେ ଗରମ୍ କରି ଦେଇଛେଁ ଆଗରୁ। ତାପରେ ଇଥୁନ୍ ମୁଇଁ ତେଲ୍ ପକେଇଦେମି। ଆଉ ହେଣ୍ଡୁଆ କେନ୍ତା କରି ଭାଜସ ଆପଣମାନେ ଯେ ମତେ କମେଣ୍ଟରେ ବତାବେ, ମୁଇଁ ଏନ୍ତା କରି ହେଣ୍ଡୁଆ ଭାଜସି। ତାପରେ ତେଲ୍ ଟିକେ ଦେଲି, ବନେ ଟିକେ ତେଲ୍ ଦେଇଛେଁ, ଯେନ୍ତା କି ଲାଗ୍ବା ହେଣ୍ଡୁଆରେ। ଆଉ ହେଣ୍ଡୁଆ ତୁନ୍ ତେଲ୍ ଟିକେ ନାଇଁ ଦେଲ ବେଲେ ବିଲକୁଲ୍ ବି ଭାଜି ନାଇଁ ହୁଏ, କଞ୍ଚା ହେଇକରି ଥିସି। କଞ୍ଚା ହେଲେ ହେଣ୍ଡୁଆ ଭଲ୍ ଟେଷ୍ଟ ନାଇଁ ଆସେ। ଆଉ ଯଦି ଭାଜି ହେଇଛେ ପୁରା ଲାଲ୍ କରି ବେଲେ ଭଲ୍ ଲାଗ୍ସି। ତାପରେ ତେଲ୍ରେ ଇଟା ମୁଇଁ ସୁର୍ଷୋ ପକେଇଦେଲି। ଆଉ ହେଣ୍ଡୁଆ ଭଜାରେ ଜହ କିଛି ବି ଜିନିଷ୍ ନାଇଁ ଲାଗେ, ପୁରା କମ୍ ଜିନିଷ୍ରେ ହେଇଯାଏସି ଆଉ ତାର୍ ଟେଷ୍ଟ ବି ଭଲ୍ ଲାଗ୍ସି। ତାପରେ ଇଟା ମୁଇଁ ମିର୍ଚା ଦେଇଦେମି, ସୁର୍ଷୋ ପକେଇ ସାରିଲି। ତାପରେ ଇଟା ସୁର୍ଷୋ ଫୁଟ୍ଲା କି ଏଥିର୍ ମୁଇଁ ମିର୍ଚା ଦେମି। ଆଉ ବନେ ଯୁଡ଼େ ମିର୍ଚା ଦେଇଛେଁ, ଟିକେ ରାଗ୍ ରାଗ୍ କର୍ବା ବେଲେ, ରାଗ୍ ରାଗ୍ କର୍ବା ବୋଲିକରି ଇଟା ମୁଇଁ ବନେ ଗୁଡ଼ା ମିର୍ଚା ଦେଇଛେଁ। ଆଉ ମିର୍ଚାକେ ନା କାଟି ଏନ୍ତା ଖୁଟଲା ଖୁଟଲା ବାଗି କରି ଦଉଛେଁ, ହାତେ ଭାଙ୍ଗି ଦେଇଛେଁ, ଆଉ ଇଟା ଲଗେଇ ଦଉଛେଁ, ଦେଖୁନ୍। ଆଉ ତାପରେ ଇଟା ମିର୍ଚା ହେଇସାରଲା କି ତାପରେ ଇଥୁନ୍ ମୁଇଁ ହେଣୁଆକେ ପକେଇଦେମି। ଛାନି କରି ରଖିଥିଲି ଇଟା ଚାହାଚନା ଥୁନ୍, ସେଟା ପକେଇଦେଲି। ଆଉ ଇଟା ତାପରେ ଭାଜୁଛେଁ ପାତିଆ ଥୁନ୍। ଆଉ ଯେନ୍ଥୁନ୍ ରାନ୍ଧଲେ ମୁଇଁ ପାତିଆରେ ରାନ୍ଧସି। ଆପଣମାନେ ମୋ ଭିଡ଼ିଓ ଦେଖିଥିବେ, ପାତିଆରେ ମୁଇଁ ବଡ଼ ଭାଗି ତୁନ୍ ରାନ୍ଧସି। ପୁରା ମତେ ପାତିଆରେ ଭଲ୍ ଲାଗ୍ସି, ପୁରା ଭଲ୍ ସେପ୍ ଲାଗ୍ସି। ତାପରେ ଇଟା ମୁଇଁ ଚିମଠାରେ ଧରିଛେଁ, ଆଉ ଚିମଠାରେ ଧରିକି ଇଟା ଭାଜୁଛେଁ। ତାପରେ ଇଟା ପୁରା ଭଲ୍ସେ ପୁରା ଲାଲ୍ କରି ଭାଜି ହେଲାନ ହେଣ୍ଡୁଆ। ତାପରେ ଇଟା ମୁଇଁ ପାତଲଘଣ୍ଟା ଚିରକିଟି କରି ନେଇଥିଲି, ଦୁଇଟା ପାତଲଘଣ୍ଟା, ଜହ ପାତଲଘଣ୍ଟା ନେଇ, ଜହ ପାତଲଘଣ୍ଟା ଦେବ ବେଲେ ହେଣ୍ଡୁଆଟା ଆମିଲ୍ କରସି। କଡି ବି ଏନ୍ତା ଯଦି ଭାଜିବ ବେଲେ ଜହ ପାତଲଘଣ୍ଟା ଦେଲେ ଆମିଲ୍ କରସି, ତାର୍ ବତରେ ଯଦି ଦେଇଛ ବେଲେ ଭଲ୍ ଲାଗ୍ସି। ବେଲେ ଇଟା ମୁଇଁ ପାତଲଘଣ୍ଟା ଦେଲି, ପାତଲଘଣ୍ଟା ଦେଇ ସାରିଲି କି ଇଥୁନ୍ ମୁଇଁ ହଲ୍ଦି ଦେଇଦେମି। ହଲ୍ଦି ବେଲେ ତାର୍ କଲର୍ଟା ଭଲ୍ ଆସ୍ତା, ଆଉ ହଲ୍ଦି ଯଦି ଦେବ ବେଲେ ତାର୍ ଟେଷ୍ଟଟା ଭଲ୍ ଆଏସି। ସବୁଥିରେ ମୁଇଁ ହଲ୍ଦି ଦେସି, ଜାଣା ଜାଣା ରାନ୍ଧଲେ ମୁଇଁ ହଲ୍ଦି ଟିକେ ଦେସି। ତାପରେ ଇଟା ଦେଖୁନ୍, ଖାଲି ଶାଗ୍ ଛଡ଼ା। ତାପରେ ଇଥୁନ୍ ମୁଇଁ ନୁନ୍ ଦେଇଦେମି, ପାତଲଘଣ୍ଟା ବିଲି ଯିବା ବୋଲିକରି। ଦେଖୁନ୍, ହଲ୍ଦି ଦେଇଦେଲି, ତାପରେ ଇଟା ମୁଇଁ ନୁନ୍ ଦେଇଦେମି, ନୁନ୍ ଦେଇକରି ଭାଜ୍ମି ଇଟା। ଦେଖୁନ୍, ତାପରେ ନୁନ୍ ଦେଇଦେଲି। ଆଉ ନୁନ୍ ଦେଇଦେଲେ ପାତଲଘଣ୍ଟାଟା ଘେକେ ବିଲି ଯାଏସି। ଆଉ ଇ ଯେନ୍ ମୁଇଁ ଏଟା ଭାଜୁଛେଁ, ତାର୍ କଢ଼େଇର ଗୁଟେ ଏନ୍ତା ଧରବାରଟା ନାଇନ, ଛିଡ଼ି ଯାଇଛେ। ଛିଡ଼ି ଯାଇଛେ ବୋଇଲେ ଭାଙ୍ଗିଗଲା, ବୋଇଲେ ଗୁଟେ ଅଛେ, ବାକି ନାହେଲେ ପୁରା ନୂଆ କଢ଼େଇ ଏ। ଏନ୍ତା ପିଟି ହେଲା ବେଲେ ସେଟା ଧରବାରଟା ଭାଙ୍ଗିଗଲା। ବୋଇଲେ ଇଟା ଚିମଠାରେ ଧରୁଛେଁ ମୁଇଁ। ତାପରେ ଇଥୁନ୍ ମୁଇଁ ଭାଜି ସାରିଲା କି ଇଥୁନ୍ ଟିକେ ବେରି ପେନ୍ ଦେମି, ଜଷ୍ଟ ଖାଲି ଝିଟିମି ନ ପେନ୍, ଜହ ବେଶୀ ପେନ୍ ନାଇଁ ଦିଏଁ। ଦେଖୁନ୍, ଏଟା ଝିଟି ଦେଲି ପେନ୍, ଆଉ ତାପରେ ଏଇଟା ଫେର୍ ଟିକେ ଭାଜି ଦେଲି। ଆଉ ଯଦି ମତେ ଏନ୍ତା କରି ମୁଇଁ ରାନ୍ଧସି, ପେନ୍ ଟିକେ ନାଇଁ ଦେଲେ ମତେ ଭଲ୍ ନାଇଁ ଲାଗେ, ସେ ଗୁଟା ଗୁଟା ରହିଯାଏସି ହେଣ୍ଡୁଆଟା। ଆପଣମାନେ କେନ୍ତା ରାନ୍ଧସନ୍ ଯେ ମତେ କମେଣ୍ଟରେ ବତାବେ ହେଣ୍ଡୁଆ। ତାପରେ ଇଟା ବାସି ବୁସା ଖେଇ ସାଇଲୁ ସବେ, ଇଟା ବାସି ବୁସା ଖେଇ ସାଇଲୁନ। ତାପରେ ଇଟା ଆଲୁ ଭାଜିବାର ଥିଲା। ଆଉ ଇଟା ମୋର୍ ଦେରାନୀ କାହାର ସାଙ୍ଗେ ଇଟା ଗୁଟେ ଫୋନ୍ରେ କଥା ହଉଛେ। ବେଲେ ଇଟା ମୋର୍ ଶାଶୁରେ ଆଲୁ ଇଟା କାଟି ଦଉଛନ୍, ତାପରେ ଭାଜି ବି ଦେଲେ। ଆଉ ଦେଖୁନ୍ କେନ୍ତା ବାଦଲ କରିଛେ, ପୁରା ମେଘ କେନ୍ତା ପୁରା ବାଦଲ କରିଛେ। ଆଉ ଏନ୍ତା ଦଶରା ମାସେ ତ କେତନି ପୁରା ଖରା କରସି ଆଉ ସବୁଆଡ଼େ ଝେଁ କରସି। ଆଉ ବାକି ଇଟା ଆମର୍ ଇନୁ 5-7 ଦିନ ହେଲାନ ଖାଲି ବାଦଲ କରିଛେ ଆଉ ଭୁରଭୁରି ଖାଲି ପେନ୍ ବର୍ଷୁଛେ। ମୋର୍ ଶାଶୁ ଘରେ ଇଟା ଆଲୁ କାଟୁଛନ୍। ତାପରେ ଆଲୁ କାଟି ସାରିଲେ କି ଇଟା ଆଲୁ ଭାଜି ଦେଲା, ଭାଜି ବି ସାରିଲେନ। ତାପରେ ଇଟା ମସଲା ଭାଜୁଛେ ଇଟା ମୋର୍ ଦେରାନୀ, ଆଉ ଗୁଟେରେ ଖଟା କରୁଛେ ଇଣ୍ଡକ୍ସନରେ ଦେଖୁନ୍। ଆଉ ଏତ୍କି ତୁନ୍ ଆମେ ରାନ୍ଧିଛୁ ଦାଏଲ୍, ଖଟା ଆଉ ଆଲୁ ଭଜା। ମୋର୍ ଭିଡ଼ିଓ ଏତେ ଏ। ମୋର୍ ଭିଡ଼ିଓ କେନ୍ତା ଲାଗଲା ମତେ କମେଣ୍ଟରେ ବତାବେ। ଯଦି ଭଲ୍ ଲାଗଲା ବେଲେ ଲାଇକ୍ ଟେ କରବେ, ସେୟାର କରବେ ଆଉ ପ୍ରିୟାଂଶୀ ସମ୍ବଲପୁରୀ ବ୍ଲଗ୍କେ ଯେନ୍ମାନେ ନୂଆ ଅଛନ୍ ସବସ୍କ୍ରାଇବ୍ କରବେ।